ବାକି ଫାଇନାଲି ମୁଇଁ ମିଲିଗଲି ନୀଲୁ ଦାଦା ସାଙ୍ଗେ। ଦେଖ, ଆଉ ଦାଦା ଭଲ୍ ଅଛେ ତ? ଯେ ମୋର୍ ଅଡିଏନ୍ସକେ ଟିକେ କହିଦିଅ ଯେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ ନୂଆ channel. Thank you so much ଦାଦା। ତ ଇଟା ଏ ମୋର୍ ମୋବାଇଲର କଭର, ଆର୍ ଇଛନ୍ ଯେନ୍ କଭର ଲଗେଇଛେଁ ହେଟା ଅଲଗା କଭର, ଏଇଟା ମୁଇଁ ମଙ୍ଗେଇଥିଲି। ପୁତଲି ପିଲା ଏଇଟା ଲାଗିଛେ, ପୁତଲି ଦେଖୁଛୁ ତ, ଏ ପୁତଲି ପିଲା ବି ଲାଗିଛେ, ଆର୍ ଏନକେ ଏଇଟା କଭର ବି ଅଛି। So hello guys, good morning. ଆଉ କେନ୍ତା ଅଛ ସଭେ? ଆଶା କରସି ସବୁ ଭଲରେ ଥିବ। ଆର୍ ମୁଇଁ ବି ତମର ପ୍ୟାର ସପୋର୍ଟରୁ ବହୁତ ଭଲରେ ଅଛେଁ। ଆରୁ ଫିଲହାଲ ମୁଇଁ ଏଇଟା ଘରେ ଅଛେଁ। ଆରୁ ଘରେ ଅଛେଁ, ଆର୍ ଇଛନ୍ କାଠି କୁଠା ନାଇଁ କରବାର୍ ତାଲି, କାଠି କୁଠା କରମୁ। ଆରୁ ଆଜିର୍ ବ୍ଲଗ୍ ମେ ଫ୍ରେଣ୍ଡସ୍, ଇ ଆମେ ଯିମୁ ଗୁଟେ କୁଣା ବେରା ଘର୍ ଗୁଟେ ଯିମୁ। ଆରୁ କୁଣା ବେରା ଘର୍ ବେଲେ ଆମର୍ ଗାଁର ଅଟେ ନା, ତ ସେଥିର୍ଲାଗି ଯିବାର ପ୍ଲାନ୍ ଅଛି। ଆର୍ 2-3 ଦିନ ହେଲା ବ୍ଲଗ୍ ବି ନି ଆସସି, ସେଥିର୍ଲାଗି ଆଜି ବ୍ଲଗ୍ ଟିକେ ବନାସି ବୋଲି ଭାବିଛେଁ। ଆରୁ ବେଲେ କିନି ମୁଇଁ ଇଟା, ଏ ଦେଖ, ମୁଇଁ ଘରେ ଥିଲି, ଆରୁ ଏ ଦେଖ, ଇଟା ମୋର୍ ବାବାର ମୋବାଇଲ୍ ଏ। ତ ଏଥିନେ କିନି ଦେଖ, ମୋର୍ ଭିଡିଓକେ ଚଲେଇଥିଲି ଇଟା। ଆରୁ ଯେନ୍ ମାନେ ବି ଜାନିସ, ଇଟା ମୋର୍ ମୋବାଇଲ୍, ମୁଇଁ ଇଟା ପହଲା ଧରିଥିଲି। ଏନ୍ତି କିଛି ହାଲତ ଥିଲା ଭାଇ ମୋର୍ ପହଲା ମୋବାଇଲ୍। ବେଲେ ଏନ୍ତି ନି ଥି, ଧୀରେ ଧୀରେ କରି ଏନ୍ତି କେଚ୍ କେଚା ହେଇଯାଇଥିଲା ନା। ତ ଇଟା ମୁଇଁ ଭିଡିଓକେ ଦେଖୁଥିଲି, ଇ ଭିଡିଓ ମାନକେ ଦେଖୁଥିଲି, ଆରୁ ପଛେ ସୋର୍ କଲି ଯେ ଇ ବ୍ଲଗ୍ ଛାଡ଼ଲାଟା। ଦେଖ, ଲେଟେଷ୍ଟ ଭିଡିଓ ଯଦି ଚେକ୍ କଲେ, ଦେଖ, କେତେ ଦିନ ହେଲା ନା? 4 ଦିନ। ଆର୍ ଗୁଟେ ଭିଡିଓ ଏଇଟା, ଦେଖ, ଏଇଟା 4 ଦିନ ହେଇଗଲା ନା, ଏଇଟା 5 ଦିନ ହେଇଗଲା ନା। ତ 4-5 ଦିନ ହେଲା ଭିଡିଓ ଫିଡିଓ ନାଇଁ ଆସବାର୍ ନା। ତ ସେଥିର୍ଲାଗି ଭାବଲି ଆଜ୍ ବ୍ଲଗ୍ ଗୁଟେ ଷ୍ଟାର୍ଟ କରସି। ଆର୍ ଆଜି କୁଣା ବେରା ଘର ଗୁଟେ ବି ଯିବାର ଅଛି, ତ ସେ ବାଟ ବ୍ଲଗ୍ ଗୁଟେ ବନେଇ କରି ପଲେଇ ଆମୁ। ବାକି ଫ୍ରେଣ୍ଡସ୍, ଇ ମୋବାଇଲ୍ ନେ ଯେତେନି ବେଲେ ବି ମୋର୍ ଖୁବ୍ ୟାଦ୍ ଅଛି, କାଏଁ କି ଇ ମୋବାଇଲ୍ ମୋର୍ କେରା ବଲସ ଯେ ତମର ହୋ, ଇ ମୋବାଇଲ୍ କିନି ମୋକେ, ଇ ମୋବାଇଲ୍ କେ ମୋକେ 9 କ୍ଲାସ୍ ବେଲେ ଘିନି ଦେଇଥିଲେ। ବେଲେ 9 କ୍ଲାସ୍ ଗଲା, ଫେର୍ କିନି ତମର ଇ କେରା ବଲସ ଯେ 9, ତାପରେ ମେଟ୍ରିକ୍ ଇଥିନେ ମୁଇଁ ଚାଲୁ କଲି, ଯେତ୍କି ବେଲେ ଅନଲାଇନ୍ କ୍ଲାସ୍ ଚାଲବା ବେଲେ କରୋନା ଲାଗି, ତ ସେଥିର୍ଲାଗି ମୋକେ ମୋବାଇଲ୍ ଗୁଟେ ଘିନି ଦେଇଥିଲେ ଏଇଟା। ଆରୁ ଖୁବ୍ ବି ନିଶେ ହୋ, ଇ ତମର ଇ 9, 9.5 ଦେଇଥିଲେ ଇ ମୋବାଇଲ୍ କେ। ହେତ୍କି ବେଲେ ହିସାବ ନେ ଇ ମୋବାଇଲ୍ ଭଲ୍ ଥିଲା ନା। ଆରୁ କେଟା ବଲସ ଯେ ହେତ୍କି ବେଲେ ତ ଟିକେ ଲକଡାଉନ୍ ଫକଡାଉନ୍ ଚାଲୁଥିଲା, ଅନଲାଇନ୍ କ୍ଲାସ୍ କରବେ ବୋଲି ତମେ ଟିକେ ଜାନିଛ ବୋଲି କରୋନା ଟିକେ ଚାଲୁଥିଲା, ତ ସେଥିର୍ଲାଗି ଏଇ କରୋନା ଭାଇରସ୍ ଲାଗି ତମର ଅନଲାଇନ୍ କ୍ଲାସ୍ ଥି ପଢ଼ାପଢ଼ି କରବେ ବେଲା କରି ଇ ମୋବାଇଲ୍ ମକେ ଘିନି ଦେଇଥିଲେ। ହେଲେ ଇ ମୋବାଇଲ୍ ନେ ଇଛନ୍ ଗତି ବୁଡ଼ି ଗଲାନା ବେଲେ କ୍ୟାମେରା ଭଲ୍ ନି ଆସବାର୍ ନା, କିଛି ନି କରବାର୍ ନା। ଆରୁ ଯେତେନି ବେଲେ ବି ସାଥ୍ ଦେଇଛେ ମୋବାଇଲ୍, ହେଥିଲାଗି ନି ଫିକବାର୍। ଏଇଟା ଚାଲୁଛେ ନା ଯେ ହେଲେ ଆମ ବାବା ଅଛତ୍। ଆରୁ ଆର୍ ଗୁଟେ ମୋ ମୋବାଇଲ୍ ତମକେ ଦେଖେଇ ଦେସେଁ, ଆର୍ ଗୁଟେ ବି ଯେନ୍ଟା ମୁଇଁ ତମକେ ନି କହିଥିଲି। ଆରୁ ଫ୍ରେଣ୍ଡସ୍, ଇ ମୋବାଇଲ୍ ମକେ ମିଲିଥିଲା ତମର କଲେଜ୍ ଟାଇମ୍ ନେ ମିଲିଥିଲା, ଯେନ୍ କଲେଜ୍ ଫାର୍ଷ୍ଟ ଇୟର୍ ନି ନା, ସେକେଣ୍ଡ ଇୟର୍ ଟାଇମ୍ ନେ। ଫାର୍ଷ୍ଟ ଇୟର୍ ତ ଏନ୍ତି ହେ ମୋବାଇଲ୍ ନେ ହାଡ଼ା କରିଦେଲି। ଆରୁ ସେକେଣ୍ଡ ଇୟର୍ କେ ଇ ମୋବାଇଲ୍ ଥି ମୁଇଁ ଷ୍ଟାର୍ଟ କରିଥିଲି। ସେକେଣ୍ଡ ଇୟର୍ ପଢ଼ଲା କରି ମୋବାଇଲ୍ ଧରିଥିଲି। ଆରୁ ବ୍ଲଗ୍ ବି ପହେଲା ମୋର୍ ବ୍ଲଗ୍ ବନାବାଟା ଇ ମୋବାଇଲ୍ ଥି ଏକା ଷ୍ଟାର୍ଟ କରିଥିଲି। ହେଲେ ହେଟା ଗୁଟେ ତମର ଇ ମୋବାଇଲ୍ ଦେଖ କେତେ, ଇଟା ଆକ୍ଚୁଆଲି ମୋବାଇଲ୍ ହିଟି ପଲା ହୋ ଯେ ଏନ୍ତି ହେଇଯିସି। ଲେକିନ୍ ମୁଇଁ ତମକେ କହିଦେସେଁ, ଇଲେ ଖୁବ୍ ଗରମ ହେଇଯାଏ, ଇଟା ମୁଇଁ ଛିଉସେଁ ଯେ, ଇଲେ ଖୁବ୍ ଗରମ ହେଇଯାଏ। ଆରୁ ଭିଡିଓ ବି ଖାସ୍ ନି ଆସି ପାରସି। 39 ମେଗାପିକ୍ସେଲ୍ କ୍ୟାମେରା ଥିଲା ଯେ, ଏଟା ମୋବାଇଲ୍ ଜାନି କରି ନା ହୋ, ବିଲକୁଲ ହେତ୍କି ବି ନି ଆସି ପାରତେ, ଗଣ ଗଣ ଗାଣ ଗଣ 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 କରତେ। ଆର୍ ହେତ୍କି ଖାସ୍ ନି ଆସି ପାରତେ ଇ ମୋବାଇଲ୍। ଲେକିନ୍ ସାଥ୍ ଦେଇଛେ ମାନେ ଏଟାକେ ଭଲ୍ କରି ରଖିଦେମୁ। ଯେତେନି ବେଲେ ବି ଆମର ମୋବାଇଲ୍ ଗୁଟେ ଥିଲା, ଇ ମୋବାଇଲ୍ ଥି ଷ୍ଟାର୍ଟ କରିଥିଲି ବେଲେ, ହେଲେ ଭଲ୍ କରି ମୁଇଁ ଇ ମୋବାଇଲ୍ କେ ରଖ୍ସି। ଏଛନ୍ ତକ୍ ବି ଫିକି ଫୁକା ନି ଦେବାର୍ ନା, ଖାଲି ଟିକେ ବେଲେ କେଚ୍ କେଚା ଧୁଇଲ୍ ଧୁଲା ହେଇଯାଏସି ଯେ, ହେଟା ଗୁଟେ ଅଲଗା କଥା। ଏ ଦେଖ, ମରେଇଥିସି। ଆରୁ ଏ ଦେଖ, ଆମ ଘରେ ଏଟା ଉଇଲ୍ ହେଲା କରି, ଏଟା ଉଇଲ୍ ଉଲା ଘିଚି ଘୁଚା କରି ଇଲେ ରଖିଥିସୁ। ଆର୍ ଏଟା ଦେଖ, ବୋରକୋଟର କୀର୍ତ୍ତନ ପାର୍ଟି ବେଲେ କୀର୍ତ୍ତନ ହେଇଥିଲା, ତ ସେଥିର୍ଲାଗି ମୋର୍ ସାଙ୍ଗ ଗୁଟେ ତାକର୍ ଏଇ କେଟା ବଲସ ଯେ ହୋ ପୋଷ୍ଟର ଦେଇଥିଲା, ହେଲେ ପୋଷ୍ଟର କେ ମୁଇଁ ଫିକା ଫୁକି ନି କରିକି ଘରେ ଏନ୍ତି ଫିକା ଫୁକି ନି କରବା, ଆନିକରି ଟାଙ୍ଗି ଦେଇଛେଁ ଦେଖ। ପୁରା ଟାଙ୍ଗି ଦେଇଛେଁ ଆମର୍ ଏଇଥିନେ। ଏଟା ଆମର୍ ଭଗବାନ ଜଗନ୍ନାଥ ଭଗବାନ ଅଛନ୍। ବାକି କାଠି କୁଟା କରସି ଆର୍ କେନ୍ତା ହେବା ଯେ ଦେଖମୁ ଫ୍ରେଣ୍ଡସ୍। ମୁଇଁ କାଠି କରି ସାରଲି, ଆର୍ କାଠି କରି ସାରଲା ପରେ ଏଇଛନ୍ ଦେଖ ମୁଇଁ ଚାହା ପିଉଛେଁ। ଏ ଦେଖ ଆମର୍ ଚାହା ଆସିଯାଇସି, ଏ ଚାହା ଏ। ଆରୁ ଏଟା ଆମକୁ 5 ଟଙ୍କା ଦେଲା, ଯେନ୍ଟା କି ତମର ଇ ବିସ୍କୁଟ ଆନିକରି ଯା, ବିସ୍କୁଟ ସାଙ୍ଗେ ଚାହା ପିଇବୁ ବେଲେ ଯେ ମୁଇଁ ଲିଆ ବେଟି ଆନଲି। ତ ଏଟା ଲିଆ ସାଙ୍ଗେ ବେଲେ ଲିଆ ତ ଏଇଥିନେ ରୋକି କରି ନିହେ, ଏଟା ଏନ୍ତି ଖାଇମୁ, ଯା ଚାହା ପଟେ ପିଇ ଦେମୁ। ଚାହା ଏନ୍ତି ଦୁଖୁଛେ, ଏଟାକେ ପିଇମୁ ନା, ଚାଲ ସୁଏ ଚାହା। ଭଲ୍ ଲାଗୁଛେ ହୋ। ନାଇଁ, ମୋର୍ କକା ଗୁଟେ ଫୋନ୍ କରି କରି ମକେ କହେଲା ଯେ କିନି ତମେ ଗାଧା ପାଧା କର, ଆରୁ ଜଲ୍ଦି ଟିକେ ଆସ ମେମରପଡ଼ାକେ ବେଲେ। କେଥିର୍ ଲାଗି ଆମକେ ହେ ମେମରପଡ଼ା ନା, ଆମେ ବି ସେ ଯେନ୍ ବିହାଘର ଯିମୁ ବୋଲସୁଁ, ସେଟା ବି ମେମରପଡ଼ା ନା। ହେଲେ ସେମାନେ ଯାଇଥିଲେ, ବାଲ୍ ଫିକି ଯାଇଥିଲେ ଆକ୍ଚୁଆଲି, ତାକର ଆମର୍ ମାମୁଁ ଗୁଟେକର ବାବୁର ବାଲ୍ ଫିକି ଯାଇଥିଲେ ନରସିଂହନାଥକେ। ଆର୍ ସେମାନେ ନରସିଂହନାଥ ନୁ ଆସୁଛନ୍ ନା, ଆରୁ ସେ ଆମର୍ କକା ଗୁଟେ ଫୋନ୍ କରି କରି ମକେ କହେଲା କି ଯେ ତମେ ଗାଧା ପାଧା କର ଆରୁ ଖୋଲ୍ ଆରୁ ଗିନି ଇଟା ମାନେ କୁବଜା ଧରିକରି ଆସ, ପରଘେ କରି ନେବ ବୋଲଛନ୍। ତ ସେଥିର୍ଲାଗି ଇଟା ଆମେ ଗାଧା ପାଧା କରବାର୍ ଲାଗି ଆମେ କେଟା ବୋଲସନ୍ ଯେ ଇଟା ରେଡି ହଉଛୁଁ, ଗାଧା ପାଧା କର୍ମୁ। ଆର୍ ସେମାନକେ ପରଘେ ଆନମୁ। ଆର୍ ଆମେ ସେ ଲେଖେ ଏଖା ବିହାଘର ଯିମୁ। ଆର୍ ମୋର୍ ପାର୍ସଲ୍ ଗୁଟେ ବି ଆଜି ଆଛେ ବାର ଲାଗୁଛେ। ସେ ପାର୍ସଲ୍ ବାଲା ବି କେତେବେଲେ ତକ୍ ଆବା ଆର୍ କେତେବେଲେ ତକ୍ ଆମେ ସେ ପାର୍ସଲ୍କେ ରଖି ପାରମୁ ଯେ ବୁଆ। ଆରୁ ଇଛନ୍ ଏ ଦେଖ, ବୋର୍ ପାଖ୍କେ ପଲେଇ ଆଇଲି ନା। ଆର୍ ଏ ପ୍ୟାଣ୍ଟ ସାର୍ଟ ଉଖନା ଉଖନି କରୁଛେ। ଇଛନ୍ ପହେଲା ବୋର୍କେ ଚଲେଇ ଦେମୁ। ଇଟା ଦେଖ, ଏନ୍ତି ଦେଖ, ଏନ୍ତି ଚଘାଲେ ଏକା ଅନ୍ ହେସି କି ନି, ହେଲେ ଆମରଟା ଉଲ୍ଟିଆ ଲଗେଇ ଦେସୁଁ ଯେ ଦେଖ, ଚଘା ହେସି, ତଲ୍ କଲେ ଇଟାକେ ଚାଲସି। ଆରୁ ତମର ଇ କେଟା ବୋଲସ ଯେ ଉପର୍ କଲେ ବନ୍ଦ ହେସି, ବେଲେ ତମେ ବୁଝ ନାନୁ, ଟିକେ ଉଲ୍ଟିଆ ଲଗେଇ ଦେଇଛୁଁ ହୋ। ପହେଲା ଗାଧଛୁଁ ଆର୍ ବାହାରମୁ, ସେମାନକେ ପରଘେ କରି ଆନମୁ। ଆରୁ ଯିମୁ ଆମେ ବିହାଘର, ଆର୍ ବିହାଘର ଯିକରି ଆସ୍ଲା ବାଟେ ହେ ବାଟ ନୁ ଏକା ଆମକୁ ପାର୍ସଲ୍ ଆନବାକେ ବେଲେ ହେତ୍କି ବେଲେ ତକ୍ ଯଦି ପାର୍ସଲ୍ ହରିଆ ଆଲା ବେଲେ ହେ ପାର୍ସଲ୍କେ ଧରି କରି ଆଇବି। ଆର୍ କେଟା ମଗେଇଛେଁ ଯେ ହେଟା ମୁଇଁ ତମକେ କହି ଦଉଛେଁ। ହେ ପାର୍ସଲ୍ ନେ ଆଛେ ମୋର୍ ମୋବାଇଲର କଭର୍ ଗୁଟେ ମଗେଇଛେଁ ଭଲଟା, ତ ସେ ପାର୍ସଲ୍କେ ବି ମୁଇଁ ତମକେ ଦେଖେଇଦେବି, ଆର୍ କଭର୍ ବି କେନ୍ତା ସେ ସବୁ କିଛି ଦେଖେଇଦେବି। ମୁଇଁ ଏଛନ୍ ଚଲେଇ ଦେସି ବୋର୍କେ। ଚଲେଇ ଦେଲି, ଏଛନ୍ ମୁଇଁ ଗାଧସି ହେଲା। ଥଣ୍ଡା ଲାଗୁଛେ ହୋ। ଇଟା ନା, ସବୁ ବାଟ ପାଏନ୍ ଅଟି ଗଲା ନା। କେନୁ ଲେ ଗାଧି ପାଧି ନି ହେବାର୍ ନା, ଖାଲି ଇ ଲେଗେ ବୋର୍ ଗୋଟେ କେନ୍ତା କରି କୋଡ଼େ ଥିନୁ ଯିବା ବଡ଼ କଥା ହେ। ବାକି ଗାଧୁ ଫ୍ରେଣ୍ଡସ୍, ଭଲ୍ ଲାଗୁଛେ। ଏଇଟା ମୋର୍ ଶସ୍ତା କ୍ୟାମେରାମ୍ୟାନ୍ ଭିଡ଼ିଓ କରୁଛେ। ବାକି ଫ୍ରେଣ୍ଡସ୍, ଇଛନ୍ ଆମେ ଗାଧି ଗୁଧା କରି ଲମି ସାରଲୁ ନା, ଆର୍ ଇଛନ୍ ଆମେ ବାହାରି ପଡୁଛୁ ନା ଏନ୍ତି ତମର ହେଲେକେ ଯିବା ଲାଗି, କୁଣାବେରା ଘରକେ ଯିବା ଲାଗି। ଆରୁ ଗୋଟେ କଥା ମୁଇଁ ସୋର୍ ପେଇଛେଁ ଯେ ନୀଲୁ ଆସିଛନ୍ ବୋଲି, ନୀଲୁ କମେଡିକେ ତ ଜାଣିଥିବ ସଭେ। ତ ଦେଖୁଁ, ଯଦି ଦେଖି ପାରମୁ ବୋଇଲେ ମିଟଅପ୍ ବି କରମୁ। ବାକି ଇଟା ବାହାରି ପଡଲୁ ନା ଆମେ। ଖରା ଦେଖ, ଖରା ପୁରା ଯେନ୍ ହିସାବେ କରସେ ଯେ 1-2 ବାଜି ଗଲା ନା ବାଟେ ଲାଗ୍ସି ନା ହୋ, 1-2 ବାଜି ଗଲା ବା ଲାଗ୍ସି ନା, 1-2 ଗଲା ବୋଇଲେ ବାଜଲା ନା ବା ଲାଗ୍ସି। ତ ଏଇଟା ଆମେ ବାହାରୁଛୁ ନା ଏଛନ୍ ଆର୍ ଯିମୁ ସେ ପାଖକେ। ଆରୁ ନୀଲୁ ଦାଦାକେ ଦେଖନୁ ବୋଇଲେ ମିଟଅପ୍ ବି କରମୁ ହେଲେ, ମିଟଅପ୍ ବୋଇଲେ ହୋ, ତାକର୍ ସାଙ୍ଗେ ଆମେ ସେଲଫି ସୁଲଫା ନେମୁ ଆରୁ ନାଇଁ କେଁ। ବାକି ଇଟା ଆମର୍ HF deluxe ନେ ଯିମୁ। ଆର୍ ଇଟା ମୁଇଁ ଆର୍ ବନ୍ତ ଯାଉଛୁଁ। ଦେଖ, ବନ୍ତ ପୁରା ହିରୋ ପିଲା ବାରି, ବଡ଼ ପିଲା ବାରି ଦେଖୁଛେ, ଦେଖ। ହାଇ ଗାଇସ୍, ଦେଖି ପାରୁଥିବ, ସେନ ଟିକେ ମାଂସ ଯେ ବିଲୁଆଲକୁ ବିଲୁଆ ଲୁକ୍ ଥିବ ନା। ହଁ, ହେଟା ବି ଏନା ଯେ, ଆର୍ ମୁଇଁ ତ ଯେନ୍ତା କେ ହେନ୍ତି ନା। ବାକି ଯୋଉ ଫ୍ରେଣ୍ଡସ୍, ଖୁବ୍ ଖରା ବି କରୁଛେ, ଇଛନ୍ ନୁ ଯିମୁ, ଆର୍ କାର୍ଡ କୁଡ଼ି ଦେଇଦେମୁ, ଆରୁ ଖାନା ପିନା ଖାଇକରି ଘର୍ ପଲେଇମୁ। ସେ ଜାଗାକେ ପହଞ୍ଚି ଗନୁ, ଯେନ୍ କୁଣାବେରା ଚାଲୁଛେ। ଆର୍ ଇଟା ଆମେ ଗେଟ୍ ପାଖେ ଏକା ଅଛୁ ନା, ଆରୁ ଇଛନ୍ ଆମେ ଭିତର ସମୁ ବୋଲଛୁଁ, ନାଇଁ ସମ୍ବାଦ ତାଲି। ଦେଖୁଁ, ନୀଲୁ ଦାଦାକେ ଭେଟ୍ ପଡ଼ି ପାରମୁ କି କେନ୍ତା ଯେ। ଆର୍ ଇମାନେ କହୁଛନ୍ ଯେ ମିଟଅପ୍ କର ବୋଲିକରି, ଯେ ମିଟଅପ୍ କରମୁ, ଚିନ୍ତା କାଏଁ ଯେ କରୁଛ? ବାକି ସେ ଲୋକକେ ଦେଖବାର ଅଛି। ବାକି ଯୋଉ ପହେଲା ହେନକେ ଯୋଉ ଇଛନ୍ ମୁଇଁ ଏନ୍ତି କୁଣାବେରା ଘର୍ ଯାଇଥିଲି ନା ଆଗକେ ପାଖକେ, ଏଛନ୍ ମକେ ମୁଇଁ ଆର୍ ପଲେଇ ଆଇଲି, କେଁ ଯେ କି ମୋର୍ ପାର୍ସଲ ହରିଆ ବେଲେ, ମୁଇଁ ପାର୍ସଲ ମଗେଇଥିଲି, ତ ସେ ପାର୍ସଲ ହରିଆ ମକେ ଫୋନ୍ କଲା, ତମର ପାର୍ସଲ ଆସିଛେ ବେଲା କର। ଇଟା ମୁଇଁ ତାକେ ଜଗିଛେଁ, ଇଟା ବାଟେ ଜଗିଛେଁ ନା। ବେଲେ ମୁଇଁ ପାର୍ସଲ ଗୋଟେ ଅର୍ଡର, ତମକେ ନି କହିଥିଲି କେଁ, ମୋର୍ ଫ୍ଲିପକାର୍ଟ ନୁ ଅର୍ଡର ଗୋଟେ ଅଛି ବୋଲିକରି, ଇ ମୋବାଇଲ କଭର, ତ ସେଥିର୍ଲାଗି ସେ ବେଲା ଯେ ଆନି ଆସ ଦାଦା, ଜଲ୍ଦି ଟିକେ ଆନି ଆସ ବେଲା କର। ମୁଇଁ ଯାଇଥିଲି ନା ସେ କୁଣାବେରା ଘର୍, କୁଣାବେରା ଘର୍ ନୁ କାର୍ଡ କୁଡ଼ି ନେଇ ଦେଇଥି, କିଛି ନି କରିଥି, ଆରୁ ଇଛନ୍ ଆର୍ ଫିରି ଆଇଲି, ଇଛନ୍ ପାର୍ସଲ ଧରବି ଆର୍ ଏଖା ହେନିକେ ଯିବାକେ ପଡ଼ବା। ବାକି ଦେଖୁଁ କେତେବେଲେ ତକ୍ ସେ ପାର୍ସଲ ହରିଆ ବି ଆବା ଯେ ଭାଇ। ବାକି ଫ୍ରେଣ୍ଡସ୍, ଇଛନ୍ ଡେଲିଭରି ବୟ ଆସିଗଲେ ନା, ସାମନେ ଅଛତ୍, ଆର୍ ମୋର୍ ପାର୍ସଲ ଇଛନ୍ ନେମୁ। କେତେ ଟଙ୍କା ଆଏ? ପେମେଣ୍ଟ ଦେସି। ଇଟା ମକେ ଥଣ୍ଡା ବି ପିଆଲେ ହୋ, ଭଲ୍ ଲୋକ୍ ଗୁଟେ। Thank you, thank you. ବୋଇଲେ ଯେତେ ନେଲେ ବି ଆମର୍ ଗୁହୁର୍ ଲୋକ୍ ଥାଇଛନ୍ ନା, ନାଇଁ କି? ଧର, ଇଟା ଅଛି ପଇସା। ଆମେ ଏଛନ୍ ଖୋଲୁଁ, ଭଲ୍ ଯିବ, ହାଁ? ଏଇଟା ଖୋଲୁଁ ପହେଲା, କେନ୍ତା ବାହାରୁଛେ ଯେ। ମୋର୍ କଭର ଅଛି ଏଥିନେ। ଅନବକ୍ସିଂ ବି କରିଦେମୁ ଭଲ୍ କରି। କେତେ କାହାର ଏମିତି ହେଟା କରବ ହୋ, ଏଥିଲାଗି ତୁଣେ ଚାବି ଦେଲା ବେଲେ, ଲୁହେ ତ ରହିଛି ନା ଛୋଟ ବେଲେ ନୁ ଆକେ। ପାର୍ସଲ ଦେଖା। ପାର୍ସଲ ଦେଖା। ହଉ। ବାଃ! ଏଟା ଅଛେ ଦେଖ କଭର, ଯେନ୍ଟା କି ମୁଇଁ ମଗେଇଥିଲି। ଏଟା ଦେଖ, ତ ଏଟାକେ ଘିଚିବାର ନି ସେ, ମୁଇଁ ଘିଚି କରି ଫିକି ଦେବି ବୋଲୁଥିଲି। ତ ଏଟା ଏ ମୋର୍ ମୋବାଇଲର କଭର, ଆର୍ ଏଛନ୍ ଯେନ୍ କଭର ଲଗେଇଛେଁ ସେଟା ଅଲଗା କଭର, ଏଟା ମୁଇଁ ମଗେଇଥିଲି। ବାକି ତାର ପଇସା ପତର କେତେ ପଡ଼ଲା ମୁଇଁ ପଛେ କାଟି କହିବି। ଏ ଦେଖ, ଏମିତି କିଛି ଦେଖୁଛେ, ଆରେ ଦେଖ, ପୁତଲି ପିଲା ଏଟା ଲାଗିଛେ, ପୁତଲି ଦେଖୁଛେ ତ, ଏ ପୁତଲି ପିଲା ବି ଲାଗିଛେ, ଆର୍ ଏନକେ ଏଟା କଭର ବି ଅଛି। ଏଟା ଦେଖୁଁ, ପହଲା ଲଗେଇ କରି ଦେଖୁଁ ମୋର୍ ମୋବାଇଲ ନେ କେନ୍ତା ଅଛି ଯେ। ବାକି ଫ୍ରେଣ୍ଡସ୍, ମକେ ଇଛନ୍ ଏମରଜେନ୍ସି ନେ ଟିକେ ବନ୍ତକେ ଟିକେ ଘର୍ ଆନିଦେବାକେ ପଡ଼ଲା ବେଲେ ହେନ୍ତି ଜିନିଷ୍ ଗୁଟେ ହେଇଗଲା, ସେ କଥା ମୁଇଁ ତମକେ ପରେ କହିଦେବି ନା। ଆରୁ ମୋର୍ କଭର ମୁଇଁ ତମକେ ଟିକେ ଦର୍ପଣ ନେ ଦେଖେଇ ଦଉଛେଁ କେନ୍ତା କଭର ଯେ, ତମେ ତ ଦେଖି ପାରୁଥିବ ନା ଯେ। ତ ଏ ଦେଖ, ଏନ୍ତି କିଛି କଭର ଦିଖୁଛେ, ଇତନେ ଭଲ୍ କରି ନି ଦିଖବାର, ଆର୍ ଗୁଟେ ତିନେ ଦେଖେଇ ଦଉଛେଁ ତମକେ। ସୋ କଭର କିଛି ଏନ୍ତି ଦିଖୁଛେ ଫ୍ରେଣ୍ଡସ୍, ତମେ ଦେଖି ପାରଛ କେନ୍ତା ଯେ, ଆର୍ କେନ୍ତା କରି ହେଲେ ଦେଖି ପାରବି ହୋ, ଇ ଦର୍ପଣ ନେ ଏକା ଦିଖୁଛେ ନା। ଦେଖ, ଏନ୍ତି କିଛି ଦିଖୁଛେ, ପୁତଲି ପିଲା ଲାଗିଛେ। ଆରୁ ମୁଇଁ ଇଛନ୍ ଆର୍ ଘର୍ ଖାନା ନି ପିଇବାର୍, ଖାନା ନି ଖାବାର୍, କିଛି ନି କରବାର୍ ବେଲେ ବନ୍ତକେ ଟିକେ ଏମରଜେନ୍ସି ନେ ଆନିଦେବାକେ ପଡ଼ଲା ମକେ ଘରକେ। ଆଉ ଇଛନ୍ ଯିବି ଯେ ନୀଲୁ ଦାଦା ସାଙ୍ଗେ ବି ମିଟ୍ ଅପ୍ କରବାକେ କୋସିସ୍ କରବି, ଆରୁ ଖାନା ପିନା ଖାଇକରି ପଲେଇ ଆଇବି। ବାକି ନୀଲୁ ଦାଦା କେ ତ ମୁଇଁ ଦେଖି ନି ପାରଲି, କାଏଁ ହରବରି ନେ ସେ ଡେଲିଭରି ବୟ ଆମକେ କଲ୍ କଲା ଯେ ଇଟା ଆସନୁ ଆର୍ ଆମେ ପାର୍ସଲ ରିସିଭ୍ କରୁଁ, ଯେନ୍ ମୋର୍ କଭର ଲଗେଇଛେଁ ଯେ ହୋ, ସେ ପାର୍ସଲ ଆସିଥିଲା ଯେ। ବାକି ଯୋଉ ଇଛନ୍ ଆର୍ ମୁଇଁ ଯିବାକେ ପଡ଼ବା ସେ ଜାଗାକେ, ଆର୍ ଖାନା ପିନା ଖାଇକରି ପଲେଇ ଆବାର୍ ପଡ଼ବା। A few moments later. ବାକି ଫାଇନାଲି ମୁଇଁ ମିଲିଗଲି ନୀଲୁ ଦାଦା ସାଙ୍ଗେ। ଦେଖ, ଆରୁ ଦାଦା, ଭଲ୍ ଅଛେ ତ? ଯେ ମୋର୍ ଅଡିଏନ୍ସ କେ ଟିକେ କହିଦିଅ ଯେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ ନୂଆ ଚ୍ୟାନେଲ୍ ହେ। Thank you so much ଦାଦା। ଆରୁ ତମେ ଭଲ୍ ରେ ଯିବ, ଭଲ୍, ତମର କଣ୍ଟେଣ୍ଟ ପୁରା ଦମ୍ ଏକ ନମ୍ବର ଲାଗୁଛେ। ବାକି ଫ୍ରେଣ୍ଡସ୍, ମୁଇଁ ଫାଇନାଲି ପହଞ୍ଚି ଗଲି ଇଛନ୍ ଘର୍। ଆରୁ ତମକେ ବହୁତ ସାରା ଜିନିଷ୍ ମୁଇଁ ଦେଖେଇ ନି ପାରି ନା, କାଁ ହେଲା କି ବେଲେ ବିହାଘର ଗଲା କର୍ ପାର୍ସଲ ଆନି ଆଲି, ପାର୍ସଲ ଆନିକରି ଫେର୍ ବନ୍ତକେ ଆନିଦେଲି, ବନ୍ତକେ ଆନିକରି ଫେର୍ ଖୁବ୍ ଟେ ଜିନିଷ୍ ହେଇଗଲା, ସେଥିର୍ଲାଗି ମୁଇଁ ଭିଡ଼ିଓ ଭଲ୍ କରି ଖାବାଟା ଏଇଟା ମାନେ ସବୁ କରି ନି ପାରଲି। ଖାଲି ନୀଲୁ ଦାଦାକେ ଭେଟବା ଲାଗି ବି ଫୁଲ୍ କୋସିସ୍ କରିଥିଲି, ଆରୁ ନୀଲୁ ଦାଦାକେ ଭେଟଲି ନା ଯେ ହେଲେ ଟିକେ ବନା ହିସାବେ ଭେଟି ନି ପାରଲି, ବେଲେ କିନି ହୋ ସେମାନେ ବହୁତ ଭିଡ଼ରେ ଥିଲେ। ଆରୁ ନୀଲୁ ଦାଦାକେ ତ ଜାନଛ କେଡ଼େ, ବେଲେ କିନି ସବୁ ଲୋକ୍ ତାକର୍ ଲାଗି ଥିଲେ ନା ସେଲଫି ନେବାର୍ ଲାଗି ଯେ, ଖୁବ୍ ଲୋକ୍ ଥିଲେ କିନି ହୋ, ସେଥିର୍ଲାଗି ମୁଇଁ ସେଲଫି ନେଇ ନି ପାରଥି କି କିଛି କରି ନି ପାରଥି। ବାକି କେନ୍ତା ଗୋଟେ ଥିଲା ଯେ ସେଲଫି ନେଲି ଏଖା, ନେଲେ ମୁଇଁ ନେଇ ନି ପାରେ ବୋଲି ମୁଇଁ ଭାବି ଦେଇଥିଲି ନା, ମୁଇଁ ଆର୍ ନେଇ ପାରେ ନା। ବେଲେ ଯେନ୍ତା ଭିଡ଼ ଥିଲେ ନୀଲୁ ଦାଦା ଲି ଯେ, ବେଲେ ମୁଇଁ ନେଇ ପାରେ ନା ଆରୁ ସେଲଫି, ବେଲେ କିନି ହେତ୍କି ଲୋକର୍ ଭିଡ଼ ଭିତରେ ମୁଇଁ ଆର୍ ନେଇ ପାରେ ନା ବାର ଲାଗୁଥିଲା। ହେଲେ ସେମାନେ ମକେ ଦେଖଲେ ଆରୁ ଚାଲ ଫଟୋ ନେମା ବେଲେ ଆରୁ ଫଟୋ ଘିଚିନୁ, ଆକ୍ଚୁଆଲି ବହୁତ ଭଲ୍ ଲାଗଲା ହୋ। ବାକି ମୁଇଁ ଇଛନ୍ ଘର୍ ପଲେଇ ଆଇଲି ନା। ଆର୍ କଭର ମୋର୍ କେନ୍ତା ଥିଲା ଯେ ଦେଖଲ ତ, ହେ କଭର ତ ତମେ ଦେଖଲ, ହେଲେ ହେଟା ତମର କେତେ ପଡ଼ଲା ସେଟା ମୁଇଁ ତମକେ କହେମି ବୋଲିଥିଲି ତ କହି ଦଉଛେଁ। ହେ କଭର ପଡ଼ଲା 460 ଟଙ୍କା ପଡ଼ଲା ଭାଇ। ଛୁଚା ପୁତଲି ପିଲା ଗୋଟେ ଥିଲା ହେଦିନେ ଖାଲି, ଆର୍ ହେଟାକେ ଖାଲି 460 ଟଙ୍କାର କଭର। ମୁଇଁ ତ ପାଗଲ ହେଇଯାଉଛେଁ ନା, ହେତ୍କି ଟଙ୍କା ଦେଇକରି କଭର ମଗାଲି ଯେ। ହେଦିନେ ସେ ବୁଢ଼ା କଭର ଯେନ୍ ନି ଖାପସତ୍ କେଁ, ହେଟା ମଗେଇଥିଲେ, ମୋର୍ ମୋବାଇଲ ଏନ୍ତି ଲଗେଇ ଦେଇଥିଲେ ବି କିଛି ନି ସିତା, ହେଲେ ହେଟା ନି ଲଗା ହିନା। ବାକି ଇଟା ଘର୍ ପହଞ୍ଚି ଗଲି ମୁଇଁ। ବାକି ହେ ଲାଗୁଛେ ଘରକେ ଆଲା କର୍, ହେଡ଼କି ବଡ଼ ଖରାର ନ ଆଲା କର୍।